ଦେଶର ରାଷ୍ଟ୍ରପତି ହିସାବେ ଶପଥ ନେଲେ ଓଡ଼ିଆ ଝି ଦ୍ରୌପଦୀ ମୁର୍ମୁ। ସଂସଦ ଭବନ ସେଣ୍ଟ୍ରାଲ ହଲ୍‌ନେ ହେଇଥିବା ସ୍ୱତନ୍ତ୍ର ଉତ୍ସବନେ ଶପଥ ପାଠ କରାଲେ ସୁପ୍ରିମ କୋର୍ଟ ଚିଫ୍ ଜଷ୍ଟିସ୍। ସାରା ଦେଶ ସାଙ୍ଗେ ରାଜ୍ୟର ଭିନ୍ ଭିନ୍ ଜାଗାରେ ସେଲିବ୍ରେସନ ମାହୋଲ। ଜୁହାର କହି ଅଭିଭାଷଣ ମୂଲ କଲେ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ। କହେଲେ, ଗାଁର ପହେଲା କଲେଜ ଯାଇଥିବାର ଝିକେ ରାଷ୍ଟ୍ରପତି ହେବାର କେସ୍ ମିଲିଛେ ସୌଭାଗ୍ୟ। ସଂସଦନେ ସନ୍ଥ କବି ଭୀମ ଭୋଇଙ୍କର କାଳଜୟୀ ପଙ୍କ୍ତି "ମୋ ଜୀବନ ପଛେ ନରକେ ପଡ଼ିଥାଉ" କହି ସାରିଲେ ଅଭିଭାଷଣ। ରାସ୍ତା ନାଇଁ ଥିବାନୁ କାନ୍ଧେ ବୁହା ହେଲେ ରୁଗୀ। ବୌଦ୍ଧ ଜିଲ୍ଲାର କଣ୍ଟାମାଲ ବ୍ଲକ ସାହାଜପିଟା ଗାଁର ଘଟଣା। ଗାଁ ରୋଡ ଖରାପ ଥିବାନୁ 1 କିଲୋମିଟର ଦୂରେ ଅଟକି ଗଲା ଆମ୍ବୁଲାନ୍ସ। ବଲାଙ୍ଗୀର ସରକାରୀ ମହିଳା କଲେଜ ହଷ୍ଟେଲନେ ଅଶାନ୍ତି। ହଷ୍ଟେଲର ଅସ୍ଥାୟୀ କର୍ମଚାରୀ ଆର୍ କଲେଜ କର୍ତ୍ତୃପକ୍ଷଙ୍କର ଭିତରେ ଝମେଲା ଲାଗି ହଇରାଣ ହଉଛନ୍ ପିଲା। 4 ଦିନ ଲାଗି ହଷ୍ଟେଲ ଖାଲି କରବାରକେ ନିର୍ଦ୍ଦେଶ ଦେଲେ କଲେଜ କର୍ତ୍ତୃପକ୍ଷ। ଆର୍ ପହେଲା କରି ବରଗଡ଼େ ହେଲା ଜିଲ୍ଲା ଚେସ୍ ଚାମ୍ପିୟନସିପ୍। ଛୁଆନୁ ବୁଢ଼ା ସଭେ ହେଲେ ସାମିଲ। ନିଜର ଦକ୍ଷତା ଦେବାରକେ ଯୋଗ ଦେଲେ 108 ଜଣ ଖିଲାଡ଼ି। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଇହାଦେ ନଜର ପକାମା ପୂରା ଖବର ଉପରେ। ଭାରତ ଇତିହାସନେ ଯୁଡ଼ି ହେଲା ନୂଆ ଅଧ୍ୟାୟ। ରାଷ୍ଟ୍ରପତି ହିସାବେ ଶପଥ ନେଇଛନ୍ ଦ୍ରୌପଦୀ ମୁର୍ମୁ। ଦେଶର ସର୍ବୋଚ୍ଚ ସାମ୍ବିଧାନିକ ପଦନେ ଶପଥ ନେଇଛନ୍ ଓଡ଼ିଆ ଝି ଦ୍ରୌପଦୀ ମୁର୍ମୁ। ଆଏଜ୍ ତାଙ୍କୁ ପଦ ଆର୍ ଗୋପନୀୟତାର ଶପଥ ପାଠ କରେଇଛନ୍ supreme court chief justice N V Ramana. ଜୁହାରନୁ ନିଜର ଅଭିଭାଷଣ ମୂଲ କରିଥିବା ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ସନ୍ଥ କବି ଭୀମ ଭୋଇଙ୍କର ଉକ୍ତିନେ ଇତାକେ ସାରିଛନ୍। ଦ୍ରୌପଦୀ ଓଡ଼ିଶାର ଗୁଟେ ଛୋଟ ଆଦିବାସୀ ଗାଁନୁ ନିଜର ଯାତ୍ରା ମୂଲ କରିଥିଲେ। ସେ ହଉଛନ୍ ଗାଁର ପହେଲା ଝି, ଯେ କି କଲେଜ ଯାଇ ପାଠ ପଢ଼ିଥିଲେ। କାଉନସିଲରନୁ ରାଷ୍ଟ୍ରପତି ହେବାର ସୌଭାଗ୍ୟ ତାଙ୍କୁ ମିଲିଛେ। ଭାରତର ଗରିବମାନେ ସପନ ଦେଖବାର ସାଙ୍ଗେ ଇତାକେ ସାକାର କରିପାରବେ, ସେ ରାଷ୍ଟ୍ରପତି ହେବାର ଇ କଥାକେ ପ୍ରମାଣିତ କରିଛେ। ଗଣତନ୍ତ୍ରର ଶକ୍ତି ତାଙ୍କୁ ଇନକେ ଆନିଥିବାର ଦ୍ରୌପଦୀ କହିଛନ୍। ରାଷ୍ଟ୍ରପତି ହିସାବେ ଦାୟିତ୍ୱ ନେଲା ଉତାରୁ ସେ କହିଛନ୍, ମହିଳାଙ୍କର ଭଲ୍ ଲାଗି ତାଙ୍କର ପହେଲା ପ୍ରାଥମିକତା ରହେବା। ସମକର ଚେଷ୍ଟାନେ ଉଜ୍ଜ୍ୱଳ ଭାରତ ଲକ୍ଷ୍ୟ ପୂରା କରବାରକେ ଚେଷ୍ଟା କରବେ ବଲିକରି ସେ କହିଛନ୍। ନିଜର ଅଭିଭାଷଣ ସାରଲା ବେଲକେ ସନ୍ଥ କବି ଭୀମ ଭୋଇଙ୍କର ଉକ୍ତିକେ ଉଦ୍ଧାର କରି ଦ୍ରୌପଦୀ କହିଛନ୍, "ମୋ ଜୀବନ ପଛେ ନର୍କେ ପଡ଼ିଥାଉ, ଜଗତ ଉଦ୍ଧାର ହେଉ।" सभी का जोहार। भारत के सर्वोच्च संवैधानिक पद पर निर्वाचित करने के लिए मैं सभी सांसदों और सभी विधानसभा सदस्यों का हार्दिक आभार व्यक्त करती हूँ। आपका मत देश के करोड़ों नागरिकों के विश्वास की अभिव्यक्ति है। मैं देश की ऐसी पहली राष्ट्रपति भी हूँ, जिसका जन्म आजाद भारत में हुआ है। हमारे स्वाधीनता सेनानियों ने आजाद हिंदुस्तान के हम नागरिकों से जो अपेक्षाएं की थी, उनकी पूर्ति के लिए इस अमृत काल में हमें तेज गति से काम करना होगा। मैंने अपनी जीवन यात्रा पूर्वी भारत में ओडिशा के एक छोटे से आदिवासी गांव से शुरू की थी। मैं जिस पृष्ठभूमि से आती हूँ, वहाँ मेरे लिए प्रारंभिक शिक्षा प्राप्त करना भी एक सपने जैसा ही था। लेकिन अनेक बाधाओं के बावजूद मेरा संकल्प दृढ़ रहा और मैं कॉलेज जाने वाली अपने गांव की पहली बेटी थी। मैं जनजातीय समाज से हूँ और वार्ड काउंसिलर से लेकर भारत की राष्ट्रपति बनने तक का अवसर मुझे मिला है। ये लोकतंत्र की जननी भारतवर्ष की महानता है। ये हमारे लोकतंत्र की ही शक्ति है कि उसमें एक गरीब घर के पैदा होने बेटी, दूर सुदूर आदिवासी क्षेत्र में पैदा हुई बेटी, भारत के सर्वोच्च संवैधानिक पद तक। राष्ट्रपति के पद पहुंचना मेरी व्यक्तिगत उपलब्धि नहीं है, ये भारत की प्रत्येक गरीब की उपलब्धि है। मेरा निर्वाचन इस बात का सबूत है कि भारत में गरीब सपने भी देख सकता है और उन्हें पूरा भी कर सकता है। मेरा जन्म तो उस जनजातीय परंपरा से हुआ है, जिसने हजारों वर्ष से प्रकृति के साथ तालमेल बनाकर जीवन को आगे बढ़ाया है। मैंने जंगल और जलाशयों के महत्व को अपने जीवन में महसूस किया है। हम प्रकृति से जरूरी संसाधन लेते हैं और उतनी ही श्रद्धा से प्रकृति से सेवा भी करते हैं। देवियों और सज्जनों, मैंने अपने अब तक के जीवन में जन सेवा में ही जीवन की सार्थकता को अनुभव किया है। श्री जगन्नाथ क्षेत्र के एक प्रख्यात कवि भीम भोई जी की कविता की एक पंक्ति है, "ମୋ ଜୀବନ ପଛେ ନର୍କେ ପଡ଼ିଥାଉ, ଜଗତ ଉଦ୍ଧାର ହେଉ।" अर्थात अपने जीवन के हित अहित से बड़ा जगत कल्याण के लिए कार्य करना होता है। ଆର୍ ଆଡ଼େ ରାଷ୍ଟ୍ରପତିଙ୍କର ଅଭିଭାଷଣକେ ନେଇକରି ରେଢ଼ାଖୋଲନେ ସବୁ ସାଧୁ ସନ୍ଥ ଆର୍ ମହିମା ଧର୍ମୀ ବନେ ଖୁସ୍ ହେଇଛନ୍। ନିଜର ରାଇଜରୁ ରାଷ୍ଟ୍ରପତି ଭାବେ ଦାୟିତ୍ୱ ନେଇଥିବାର ଦ୍ରୌପଦୀ ମୁର୍ମୁଙ୍କ ଲାଗି ସଭେ ବନେ ପ୍ରଶଂସା କରିଛନ୍, ଶୁଭେଚ୍ଛା ଜନେଇଛନ୍। ଶ୍ରୀମତୀ ଦ୍ରୌପଦୀ ମୁର୍ମୁ ଦେଶର ସର୍ବୋଚ୍ଚ ନାଗରିକ ଭାବରେ ରାଷ୍ଟ୍ରପତି ଭାବେ ଶପଥ ନେଇଛନ୍ତି ଏବଂ ଭୀମ ଭୋଇଙ୍କର ଯେଉଁ ମହତ୍ ବାଣୀ, ଅମର ବାଣୀ ସଂସଦୀୟ ଭବନରେ ଅଭିଭାଷଣ ରଖିଛନ୍ତି, ସେଥିପାଇଁ ମହିମା ଧର୍ମାବଲମ୍ବୀ ସାଧୁ, ସନ୍ଥ, ଭକ୍ତ, ଶ୍ରଦ୍ଧାଳୁ ତଥା ରେଢ଼ାଖୋଲ ବାସିନ୍ଦା ଆମେ ବହୁତ ଖୁସି, ବହୁତ ଆନନ୍ଦ ଏବଂ ବହୁତ ଉତ୍ସାହ। ଯେଉଁ ଦ୍ରୌପଦୀ ମା ରାଷ୍ଟ୍ରପତି ହିସାବରେ ଯେଉଁ ପଦବୀ ଶପଥ ନେଲେ, ଆମେ ସେଥିପାଇଁ ଆମ ଓଡ଼ିଶାବାସୀ ଏବଂ ରେଢ଼ାଖୋଲ ସାଧୁ ଭକ୍ତ ହିସାବରେ ବହୁତ ଆନନ୍ଦ। କିନ୍ତୁ ସନ୍ଥ କବି ଭୀମ ଭୋଇଙ୍କର ଯେଉଁ ମହାତ୍ମା ମହତ୍ତ୍ୱ ବାଣୀ ଗୁଡ଼ାକ କହିଗଲେ, ସେଥିପାଇଁ ଆମେ ମଧ୍ୟ ବହୁତ ଖୁସି। ଦ୍ରୌପଦୀ ମୁର୍ମୁ ରାଷ୍ଟ୍ରପତି ହିସାବେ ଦାୟିତ୍ୱ ନେଲା ଉତାରୁ ସବୁନେ ଚାଲିଛେ ବିଜୟ ଉତ୍ସବ। ସୁବର୍ଣ୍ଣପୁର ବ୍ଲକର ଆଦିବାସୀ ଏରିଆ ଏସ୍ ପତ୍ରାପାଲିର ଗିନ୍ଦିଲାମାଲ ଖେଲ ପଡ଼ିଆଠାନେ ଆଦିବାସୀ କଲ୍ୟାଣ ସଂଘ ତରଫୁ ବିଜୟ ଉତ୍ସବ ମନା ହେଇଛେ। ତେହେରୁ ଆଦିବାସୀ ପରମ୍ପରା ହିସାବେ ବଜା ବଜେଇ ନାଚ ଗାନା କରି ଉତ୍ସବ ମନେଇଛନ୍। ସେନ୍ତା ସୁନ୍ଦରଗଡ଼ ବଣେଇନେ ଭିଲ୍ ବିଜେପି ତରଫୁ ନାଚି ଗାଇ ସେଲିବ୍ରେସନ କରାହେଇଛେ। ଆମ ଅଲଗା ଖବରକେ। ରାସ୍ତା ନାଇଁ ଥିବାନୁ କାନ୍ଧେ ବୁହା ହେଲେ ରୋଗୀ। ବୌଦ୍ଧ ଜିଲ୍ଲାର କଣ୍ଟାମାଲ ବ୍ଲକ ସାହାଜପିଟା ଗାଁର ରଶ୍ମିତା ମନହିରାଙ୍କୁ ଜୋର ଜର ହେବାନୁ ଡାକ୍ତରଖାନା ନେଲା ବେଲକେ ଆମ୍ବୁଲାନ୍ସକେ ଫୋନ କରିଥିଲେ। ହେଲେ ରାସ୍ତା ଖରାପ ଲାଗି ଆମ୍ବୁଲାନ୍ସଟା ଗାଁ ଠାନୁ 1 କିଲୋମିଟର ଦୂରେ ଅଟକି ରହିଥିଲା। ଯେତେ ଚେଷ୍ଟା କଲେ ଭିଲ୍ ଗାଁକେ ଆମ୍ବୁଲାନ୍ସ ପହଞ୍ଚି ପାରି ନାଇଥିଲା। ଇତାରୁ ତାରୁ ଜର ଥି କମ୍ପୁଥିବା ରଶ୍ମିତାଙ୍କୁ ଗାଁ ଲୁକେ କାନ୍ଧେ ବୁହିକରି ଆମ୍ବୁଲାନ୍ସ ତକ୍ ଆନିଥିଲେ। ବରଗଡ଼ ବିକାଶ ଫାର୍ଷ୍ଟ ଷ୍ଟେପ୍‌ର ଛାତ୍ର ମୃତ୍ୟୁ ଘଟଣା ରିସ୍ମି ଅଭିଭାବକ ଆର୍ ଲୁକେ ରାସ୍ତା ଛେକି ପ୍ରତିବାଦ କରିଛନ୍। ଗଲା 22 ତାରିଖ ଦିନ ଟ୍ରିଟମେଣ୍ଟ ଅବସ୍ଥାନେ ବିକାଶ ଫାର୍ଷ୍ଟ ଷ୍ଟେପ୍ ସ୍କୁଲର 1 କ୍ଲାସର ଛାତ୍ର ଆଦିତ୍ୟ ରାଜ ସାହୁଙ୍କର ଜୀବନ ଯାଇଥିଲା। ଗଲା 20 ତାରିଖ ଦିନ ଖେଲ ପିରିୟଡ଼ନେ ଖେଲୁଥିବାର ବେଲକେ ପଡ଼ିକରି ମୁଡ ଫାଟି ଯାଇଥିଲା। ତେବେ ସ୍କୁଲ କର୍ତ୍ତୃପକ୍ଷଙ୍କର ଅବହେଳା ଲାଗି ମୃତ୍ୟୁ ହେଇଥିବା ନେଇକରି ବରଗଡ଼ ଟାଉନ ଥାନାନେ ଲିଖିତ ଅଭିଯୋଗ କରିଥିଲେ କୁଟୁମ୍ବ ଲୁକେ। ତେହେରୁ ପୁଲିସ କେନ୍ସି ପଦକ୍ଷେପ ନାଇଁ ନେଇଥିବାନୁ ତଦନ୍ତ ଦାବିନେ ସ୍କୁଲ ଆଘାଡ଼େ ରାସ୍ତା ଛେକି ପ୍ରତିବାଦ କରିଛନ୍ ଇମାନେ। ପ୍ରଧାନପାଲିର ଉମେଶ ଚନ୍ଦ୍ର ସାହୁ ଆର୍ ନିବେଦିତା ସାହୁଙ୍କର ପୁଅ ଆଦିତ୍ୟ ରାଜ। ଆଦିତ୍ୟ ଖେଲୁଥିଲା ବେଲକେ ପଡ଼ିଗଲା ଉତାରୁ ସ୍କୁଲ କର୍ତ୍ତୃପକ୍ଷ ପିଲାର କୁଟୁମ୍ବକେ ଜନେଇଥିଲେ ଆର୍ ବିକାଶ ହସ୍ପିଟାଲକେ ନିଆ ହେଇଥିଲା। ସେନ ଟ୍ରିଟମେଣ୍ଟ ଉତାରୁ ଘରକେ ଅନା ହେଇଥିଲା। ତେବେ ଘଟଣାର ଦିନେ ଉତାରୁ ଫେର୍ ଛାତିନେ ପେନ୍ ହେବାନୁ ଟ୍ରିଟମେଣ୍ଟ ଅବସ୍ଥାନେ ପିଲାର ଜୀବନ ଯାଇଥିଲା। ଆର୍ ଆଡ଼େ ନେଇକରି ପୁଲିସ କେନ୍ସି ପ୍ରତିକ୍ରିୟା ଦେଇ ନାଇଥିଲା ବେଲକେ ସ୍କୁଲର ପ୍ରିନ୍ସିପାଲ ପ୍ରତିକ୍ରିୟା ରଖିଛନ୍। କ୍ଲାସ୍ 1ରେ ପଢ଼ୁଥିଲା ସେ। ମତେ ଫୋନ୍ ଆସିଲା, ଛୁଆ ପଡ଼ିଯାଇଛି, ଖେଳୁଥିଲା, ପଡ଼ିଯାଇଛି, ଗେମ୍ ପିରିୟଡ଼ରେ ଖେଳୁଥିଲା, ପଡ଼ିଗଲା ସେ। ଫୋନ୍ ଆସିଲା କି ଆପଣ ନେବେ କି, ଆମେ ନେବୁ ବୋଲିକି। ଆଉ ମୁଁ କହିଲି, ହଁ, ତା କାକା ଯାଉଛନ୍ତି, ଆମେ ପାଖରେ ରହୁଛୁ, କାକା ଯାଉଛନ୍ତି ବୋଲି କହିଲି। ତା କାକା ସାଙ୍ଗେ ସାଙ୍ଗେ ଆସିଲେ। ପୁଣି ଜଷ୍ଟ 2 ମିନିଟ୍ରେ ପୁଣି ଫୋନ୍ କଲେ କି ତା ସାର୍ଟରେ ବ୍ଲଡ଼ ଲାଗିଥିଲା, ଛୁଆ ଡରିବ ବୋଲିକି ଆମେ ସାର୍ଟ ଧୋଇଦେଲୁ। ଯେହେତୁ ତାର ଏମିତି ସିରିୟସ୍ ହେଇଛି, ନାଇଁ ତ ଜନ୍ମରୁ ପୁରା ସୁସ୍ଥ ଥିଲା, କୌଣସି ପ୍ରକାର ତାକୁ ଆଟାକ୍ ନଥିଲା। ଆଉ ଦେଖନ୍ତୁ, ଯଦି ମୋ ଛୁଆର ହାର୍ଟ ଆଟାକ୍ ହେଇଥାନ୍ତା, ହାର୍ଟ ପ୍ରୋବ୍ଲେମ୍ ଥାନ୍ତା, ତ ପଡ଼ିଗଲା ମାନେ ଆମେ ଫାଷ୍ଟ ତାର ହାର୍ଟର ଟ୍ରିଟମେଣ୍ଟ ଚେକ୍ କରିବୁ ନା, ସିଟି ସ୍କାନ୍ଟା ଫାଷ୍ଟ କରିବୁ। ତ ଆମ ଛୁଆ ପୁରା ସୁସ୍ଥ ଥିଲା। ସାର୍, ଚପେଇବା ଉଦ୍ୟମ ଯୋଉ କହୁଛନ୍ତି, ମାନେ there is no reason behind it କି ଆମେ କାହିଁକି ଗୋଟେ ଛୁଆକୁ ରିସ୍କରେ ପକେଇକି ତାକୁ ଚପେଇବାର ଉଦ୍ଦେଶ୍ୟ ଆମର କ'ଣ? ଯେତେବେଳେ ଛୁଆଟା କ୍ଲାସରେ, ମାନେ ଗ୍ରାଉଣ୍ଡରେ ପଡ଼ିଗଲା, ତାକୁ ନେଇକି ଆମର ସ୍କୁଲର ଯିଏ ହେଡ୍ ବୟ ନେଇକି ଆସିଲା, ଆମେ ଦେଖିଲୁ ତାର ଆଖି ଆଇବ୍ରୋ ଉପରଠୁ ତାର ବ୍ଲଡ ବାହୁଥିଲା, ଫ୍ଲୋ ହଉଥିଲା। ତାକୁ ଆମେ ଷ୍ଟପ୍ କଲୁ, ପେରେଣ୍ଟସକୁ କଲ୍ କରାହେଲା। ପେରେଣ୍ଟସ ଯେତେବେଳେ ଆସିକି ନେଲେ, ଅଫକୋର୍ସ ଆମେ ନେଇକି ଯାଇନୁ। ପେରେଣ୍ଟସ ଯେତେବେଳେ କହିଲେ କି ନା, ଆମେ ଆସୁଛୁ, ସେତେବେଳେ ପେରେଣ୍ଟସକୁ ଆମେ ହ୍ୟାଣ୍ଡ ଓଭର କରାହେଇଗଲା। ଏମିତି ନାହିଁ ଯେ ଛୁଆଟା ପାଖରେ ହିଁ ଗୋଟେ ଟିଚର ପ୍ରେଜେଣ୍ଟ ଅଛି, ମାନେ ଟିଚର ତ ସବୁବେଳେ ବୁଲିକି ଦେଖିବ ନା, 40ଟା ପିଲାକୁ ଦେଖୁଥିବ ନା। ବୌଦ୍ଧ ପଞ୍ଚାୟତ କଲେଜନେ ପଢ଼ୁଥିବାର ଫିକେ ପ୍ରତ୍ୟାହାର ଦାବିନେ ଛାତ୍ରଛାତ୍ରୀଙ୍କର ଧାରଣା। ଗଲା ହପ୍ତାନେ କଲେଜନୁ ଶହ ଶହ ଛାତ୍ରଛାତ୍ରୀ କଲେକ୍ଟର ଅଫିସକେ ଯାଇକରି ଅତିରିକ୍ତ ଜିଲ୍ଲାପାଳ ଆର୍ କଲେଜ ପରିଚାଳନା କମିଟିର ଅଧ୍ୟକ୍ଷାଙ୍କୁ ଗୁଟେ ଦାବିପତ୍ର ଦେଇଥିଲେ। ସମସ୍ୟା ବାବଦେ କଲେଜ କର୍ତ୍ତୃପକ୍ଷ କେନ୍ସି ପଦକ୍ଷେପ ନେଉ ନାଇଁ ଥିବାନୁ ଛାତ୍ରଛାତ୍ରୀମାନେ କ୍ଲାସ ନାଇଁ କରି କଲେଜ ଆଘାଡ଼େ ଧାରଣା ଦେଇଛନ୍। ଘଟଣାର କେନ୍ସି ସମାଧାନ ନାଇଁ ହେଲେ ଆଗକେ ଆନ୍ଦୋଳନ ଲାଗି ଧମକ ଦେଇଛନ୍। ସେଟା ଘଟଣାକେ ନେଇକରି କଲେଜ କର୍ତ୍ତୃପକ୍ଷଙ୍କର କେନ୍ସି ପ୍ରତିକ୍ରିୟା ମିଲି ନାଇଁ ପାରି। ଛୁଆମାନେ ଗତ ଆମେ 14 ଦିନ ହେଲା କଲେକ୍ଟର ସାର୍ ପାଖକୁ ଯାଇଥିଲୁ। ଆଉ ଆମର ଫିସ୍ଟା ବୃଦ୍ଧି କରାଯାଇଛି। ଆଉ 600, ପୁରା 600, ଗଲା ଥର ଥିଲା 2010 ଟଙ୍କା, ବର୍ତ୍ତମାନ କାଁ ହେଇଛି, ଫିସ୍ଟା 2650 ଟଙ୍କା। ତ କାଁ ହେଲା ଯେ 650 ଟଙ୍କା ବୃଦ୍ଧି କରାଗଲା? ତ ସେଥିଲାଗି ବୋଲି ଆମର ଛୁଆମାନେ ସବୁ ଆସିଛନ୍ ଆଉ ଏଥିରେ ଆନ୍ଦୋଳନ କରୁଛନ୍। ତ ଏନେ ଆମର କିଛି ବି ସବୁ ରିପ୍ଲାଏ କେହି ଦଉନାହିଁ ନା, ପ୍ରିନ୍ସିପାଲ ସାର୍ ବି କିଛି କହିଲେ ନାହିଁ। ଆଉ ଏଡି ମ୍ୟାଡ଼ାମ୍ ପାଖକୁ ଯାଇଥିଲୁ, ଆଉ କଲେକ୍ଟର ସାର୍ ପାଖକୁ ବି ଯାଇଥିଲୁ, ତ କିଛି ରିପ୍ଲାଏ ଏବେ ତକ ମିଳିନାହିଁ ଆମକୁ। ଆକ୍ଚୁଆଲି ବହୁତ ବର୍ଷ ହେଲା ଆମର ଫିଜ୍ ନାଇଁ ବଢ଼ିଥିଲା, ଏମିତି ଆମର ଫାର୍ଷ୍ଟ ଟାଇମ୍ ଏଇଟା ବଢ଼ିଛେ। ଯଦି ବି ବଢ଼ିଲେ ହଠାତ୍ କି ଏତେ ବଢ଼ିଯିବାଟା ଆମର ଲାଗି ବେଶୀ ପ୍ରଭାବ ପଡ଼ୁଛେ, କାହିଁକି କି ଆମର କଲେଜଟା ହୁଏତ ଆମର ଏଠି ସହର ମଧ୍ୟଭାଗରେ ଅଛେ, ଷ୍ଟାଇଲିଶ ଲାଗୁଛେ, କିନ୍ତୁ ଏଠାରେ ମଧ୍ୟବିତ୍ତ ପିଲା ବେଶୀ ହିଁ ପଢ଼ୁଛନ୍। ସବୁ 90% ପାଖାପାଖି ମଧ୍ୟବିତ୍ତ ହିଁ ପଢ଼ୁଛନ୍। ସେଥିଲାଗି ଆମର ଫିଜ୍ ବଢ଼ବାଟା ଆମକୁ ବେଶୀ ପ୍ରଭାବ ପଡ଼ୁଛେ। ଏଥିଲାଗି ଆମେ ଚାହୁଁଛୁ କି ଫିଜ୍ କମବା ଦରକାର। ବଲାଙ୍ଗୀରର ସରକାରୀ ମହିଳା କଲେଜ ହଷ୍ଟେଲନେ ଲାଗି ରହିଛେ ବିବାଦ। 4 ଦିନ ଲାଗି ହଷ୍ଟେଲ ଖାଲି କରବାର୍କେ ନିର୍ଦ୍ଦେଶ ଦେଇଛନ୍ କଲେଜ କର୍ତ୍ତୃପକ୍ଷ, ଯାହାକେ ନେଇକରି ଅଭିଭାବକମାନଙ୍କର ଭିତରେ ରିସ୍ମି ଦେଖାଦେଇଛେ। ହଷ୍ଟେଲର ଘରୋଇ କର୍ମଚାରୀ ଆର୍ କଲେଜ କର୍ତ୍ତୃପକ୍ଷଙ୍କର ଘିଚାଟନାଥି ପିସି ହଉଛନ୍ କଲେଜ ଛାତ୍ରୀ। ହେଲେ ଆଗକେ ପରୀକ୍ଷା ଥିବାନୁ କଲେଜ କର୍ତ୍ତୃପକ୍ଷଙ୍କର ଇ ନିଷ୍ପତ୍ତିକେ ବିରୋଧ କରି ଅଭିଭାବକ ଆର୍ ସ୍ଥାନୀୟ ଲୋକେ କଲେଜ ଅଧ୍ୟକ୍ଷଙ୍କୁ ଘେରାଉ କରିଥିଲେ। ଅଭିଯୋଗ ହିସାବେ ଗଲା 25 ବଛର ହେଲା ହଷ୍ଟେଲନେ ୱାର୍ଡେନ, ମେଟ୍ରନ୍, ରନ୍ଧନିଆଙ୍କୁ ମିଶେଇ କରି ପାଖାପାଖି 20 ଜଣ ଅସ୍ଥାୟୀ କର୍ମଚାରୀ କାମ କରୁଛନ୍। ହେଲେ ଏମାନଙ୍କୁ କଲେଜ ଆଡ଼ୁ ବହୁତ କମ୍ ଟଙ୍କା ଦରମା ହିସାବେ ଦିଆ ହଉଛେ। ଦରମା ବଢ଼ାବାର ଲାଗି କଲେଜ କର୍ତ୍ତୃପକ୍ଷଙ୍କୁ ଜନେଇଥିଲେ ଭିଲ୍ କଲେଜ କର୍ତ୍ତୃପକ୍ଷ କେନ୍ସି ପଦକ୍ଷେପ ନେଇ ନାଇଁ ଥିବାର ଅଭିଯୋଗ ହେଇଛେ। ହେଥିଲାଗି ଲେବର କମିଶନରଙ୍କର ପାସେ କର୍ମଚାରୀମାନେ ଲିଖିତ ଅଭିଯୋଗ କରିଥିଲେ। ଲେବର କମିଶନର ଅଭିଯୋଗ ପାଇଲା ଉତାରୁ ସରକାରୀ ନିୟମ ହିସାବେ କର୍ମଚାରୀମାନଙ୍କୁ ଦରମା ଦେବା ଲାଗି କଲେଜ କର୍ତ୍ତୃପକ୍ଷଙ୍କୁ ନିର୍ଦ୍ଦେଶ ଦେଇଥିଲେ। ତେବେ ଇହାଦେ ସବୁ କର୍ମଚାରୀଙ୍କୁ ବାହାର କରି ତାଙ୍କର ଜାଗାନେ ଅଲଗା ଠିକା ସଂସ୍ଥାର କର୍ମଚାରୀଙ୍କୁ ନିଯୁକ୍ତି ଦେବାର୍କେ ନିଷ୍ପତ୍ତି ନେଇଛେ କଲେଜ କର୍ତ୍ତୃପକ୍ଷ। ସେଥିଲାଗି କେନ୍ସି ଅଘଟନକେ ଏଡ଼ାବାର ଲାଗି ହଷ୍ଟେଲ ଛାତ୍ରୀମାନଙ୍କୁ ଜୋର ଜବରଦସ୍ତି ଛୁଟି କରାହେଇଛେ। ଛୁଆ ମତେ କହୁଛି ଯେ ବାବା, ତୁମେ କିଛି କହିବ ନାଇଁ, କାହିଁକି ମୁଁ ଅନ୍ୟ କଥା ମୁଁ ସହିପାରେନି। ମତେ କିଛି ଯଦି କହିବ ବୋଇଲେ ମୋର୍ ଲାଇଫ୍ରେ ଖରାପ ହେବା, ଲାଇଫ୍ ମାନେ ସାର୍ଟିଫିକେଟ୍ ଫାର୍ଟିଫିକେଟ୍ କିଛି ମାର୍କ ଫାର୍କ କିଛି ଇଏ କରିବେ। ହଁ, ଏଇଟା ତ ଆଜ୍ଞା, ଏଇଟା ତ ଦୁଃଖର କଥା। ଏଇଟା ଦୁଃଖର କଥା, ବହୁତ ନିନ୍ଦନୀୟ କଥା। ଏଇଟା ସେ କାଣା ଶିଶୁ ମନ୍ଦିର ଏଇଟା ଯେ ସେ ଷ୍ଟୁଡେଣ୍ଟସ୍ ମାନେ ପଇସା ଦେଲେ ସେ କର୍ମଚାରୀମାନଙ୍କୁ ପେମେଣ୍ଟ କରାହଉଛି? ଏଇଟା ଗଭର୍ଣ୍ଣମେଣ୍ଟ ସଂସ୍ଥା ନା ଏଇଟା। ମୁଇଁ 25 ବର୍ଷ ହେଲା ନ ରହିଲି ନ, ଆଉ ସେମାନେ କହୁଛନ୍ ଯେତେବେଲେ ଡେଲି ୱେଜେସରେ ଦିଆଯାଉ ବୋଲିକରି କହେଲାକେ ସେମାନେ ଏତକ ତମେ କେନ୍ତା କରି ପ୍ରିନ୍ସିପାଲକେ ନେଇ ଜଣେଇ କରି କମିଶନର ନକେ ଗଲ ବୋଇଲେ, ଲେବର କମିଶନର ନକେ କେନ୍ତା କରି ଗଲ, ଚିଠି କେନ୍ତା ହେଲା ବୋଇଲେ। ହଁ, ଖେଦମୁ ବୋଲିଛନ୍, ଆମକୁ 31 ତାରିଖ ତକ୍ ଇଏଟା ଦେଇଛନ୍। ନା, ଆମେ ଟେମ୍ପୋରାରୀ କ୍ଲୋଜର କରୁଛୁ ଏଥିପାଇଁ କି ସେମାନେ ଅଲ୍ଟରନେଟିଭ୍ ବ୍ୟବସ୍ଥା, ସେମାନେ କାଳେ ମାନେ କୋଅପରେସନ୍ ନ କରିପାରନ୍ତି, ଯେହେତୁ ସେମାନଙ୍କର କ୍ଷୋଭ ଅଛି, ସେମାନଙ୍କ ଅସନ୍ତୁଷ୍ଟ ଅଛନ୍ତି ତାଙ୍କର କାର୍ଯ୍ୟରେ, ଆଉ ପିଲାମାନଙ୍କୁ ଅସୁବିଧାରେ ବି ପକେଇ ପାରନ୍ତି ସାର୍। ସେଇ ଆପ୍ରିହେନ୍ସନ୍ସ ନେଇକି ଆମେ ଟେମ୍ପୋରାରିଲି କ୍ଲୋଜର କରିବା ପାଇଁ ନିଷ୍ପତ୍ତି ନେଲୁ ସାର୍। ହକ୍ର ଦରମା ଦାବି କରିକିରି ଚାକିରି ହରାବେ ଅସ୍ଥାୟୀ କର୍ମଚାରୀ। ଆର୍ ଇମାନଙ୍କର ଟଣା ଉତରା ଭିତରେ ପେଶି ହେଉଛନ୍ ଛାତ୍ରୀ। ଇହାଦେ ସବୁନ ଚର୍ଚ୍ଚା ଅଜବ କଲେଜର ଗଜବ କାରନାମା। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। ହତ୍ୟା, ରାହାଜାନୀ, ଲୁଟ୍, ଡକେତି। ବଲାଙ୍ଗୀର ଜିଲ୍ଲାନେ କେତନେ ମାମଲା। କିଛି ଥି ପୁଲିସ ହାତ ଖାଲି ତ କିଛି କେସ୍ ଥି ପୁଲିସର ସ୍ୱତନ୍ତ୍ର ଟିମ୍‌କେ ମିଲିଛେ ସଫଳତା। ବଲାଙ୍ଗୀର ବେଲପଡ଼ା ଅଞ୍ଚଳର ବିଜେଡି ନେତା ଲୋକନାଥ ବିଶ୍ୱାଳକୁ ଗୁଲି କରି ହତ୍ୟା କରିଥିଲେ ପ୍ରତିଦ୍ୱନ୍ଦ୍ୱୀ। ଟଙ୍କା ଆର୍ ସୁପାରୀ ଦେଇକରି ପ୍ରଫେସନାଲ କିଲରକର ହାତେ ମର୍ଡର କରାହେଇଥିଲା। ଘଟଣାନେ ଛଅ ଜଣ ଗିରଫ ହେଇଥିଲେ ଭିଲ୍ ଫେରାର ମାରିଥିଲା ସୁପାରୀ କିଲର ନରେଶ ସାହୁ। ହେଲେ ବଲାଙ୍ଗୀର ପୁଲିସର ସ୍ୱତନ୍ତ୍ର ଟିମ୍ ଛତିଶଗଡ଼ ରାୟପୁରରୁ ଗିରଫ କରିଛେ ନରେଶକେ। ଆର୍ ଘଟଣା ଦିନୁ ମୁହଁ ଖୁଲି ନାଇଥିବାର ପାଟଣାଗଡ଼ ପୁଲିସ ଇହାଦେ ପ୍ରତିକ୍ରିୟା ରଖିଛନ୍। ଗତ 28 ମାର୍ଚ୍ଚରେ ସନ୍ଧ୍ୟା ସମୟରେ ଗୋଟେ ଗୁଳିକାଣ୍ଡ ଘଟିଥିଲା। ସେଇ ଗୁଳିକାଣ୍ଡରେ ଜଣେ ଲୋକନାଥ ବିଶ୍ୱାଳ ନାମକ ଜଣେ ବ୍ୟକ୍ତି ମୃତ୍ୟୁବରଣ କରିଥିଲେ। ଶାସକ ଦଲର ଝନେ ନେତାଙ୍କୁ ଗୁଲି କରି ହତ୍ୟା କରବାର 4 ମାସ ଉତାରୁ ପହଲା କରି ମୁହଁ ଖୋଲିଥିଲେ ପାଟଣାଗଡ଼ ପୁଲିସ। ମାର୍ଚ୍ଚ 28 ତାରିଖ ସନ୍ଧ୍ୟା ବେଲପଡ଼ା ବ୍ଲକ ବାଗଦୋର ପଞ୍ଚାୟତର ବନ୍ଦମାଲ ଗାଁନେ ବିଜେଡି ନେତା ଲୋକନାଥ ବିଶ୍ୱାଳଙ୍କୁ ଘର ଆଗାଡ଼େ ଗୁଲି କରି ମର୍ଡର କରାଯାଇଥିଲା। ଘଟଣାନେ ଛଅ ଜଣଙ୍କୁ ଗିରଫ କରି କୋର୍ଟ ଫରୱାର୍ଡ କରିଥିଲା ପୁଲିସ। ହେଲେ ପୁଲିସ ହାତୁ ଫେରାର ମାରିଥିଲା ସୁପାରୀ କିଲର ନରେଶ ସାହୁ। ଏସପିଙ୍କ ନିର୍ଦ୍ଦେଶନେ ଗୁଟେ ସ୍ପେଶାଲ ଟିମ୍ ନରେଶକେ ଧରବାରକେ ଯୋଜନା କଲେ। 2 ଦିନ ତଲେ ରାୟପୁରରେ ଥିବାର ଜଣାପଡ଼ଲା ଉତାରୁ ନରେଶକେ ଗିରଫ କରିଥିଲା ବଲାଙ୍ଗୀର ପୁଲିସର ସ୍ପେଶାଲ ଟିମ୍। ତେବେ ବରଗଡ଼ ଜିଲ୍ଲା ପଦମପୁରର ନରେଶ ଟଙ୍କା ନେଇ ମର୍ଡର କରିଥିବାର ସୂଚନା ଦେଇଛନ୍ ବଲାଙ୍ଗୀର ପୁଲିସ। ବେଲପଡ଼ା ଏରିଆରେ ଯେଉଁ ମର୍ଡର ହେଇଥିଲା, ସେ ମର୍ଡର ଭିତରେ ଜଣେ ଆବସ୍କଣ୍ଡିଂ ଥିଲା, ଯେଉଁ ଭେରି ପ୍ରି ପ୍ଲାନ୍ଡ ମର୍ଡର ଥିଲା। ଆବସ୍କଣ୍ଡ କରିକି ସେ ରାୟପୁର ସାଇଡ଼ରେ ଲୁକିଥିଲା, କିନ୍ତୁ ଆମର ଯେଉଁ କଣ୍ଟିନ୍ୟୁଅସ୍ ସର୍ଭେଲିଏନ୍ସ ପ୍ରୋସେସ୍ ଅଛି ଔର ଆମର ଯେଉଁ ଇନଫର୍ମେସନ୍ ନେଟୱାର୍କ ଅଛି, ସେଇଟା ଭିତରେ ସେ ବଞ୍ଚି ପାରିଲାନି। ଆମେ ତାକୁ ଯାଇକି କାଲି ଧରିଛୁ ଔର ଆରେଷ୍ଟ ବି କରିକି ଫରୱାର୍ଡ କରିଛୁ। ଏଥର ପଞ୍ଚାୟତ ନିର୍ବାଚନରେ ବାଗଦୋର ପଞ୍ଚାୟତର ବନ୍ଦମାଲ ଗାଁର ସମିତି ସଭ୍ୟା ଭାବେ ନିର୍ଦ୍ୱନ୍ଦ୍ୱରେ ମୃତ ଲୋକନାଥ ବିଶ୍ୱାଳଙ୍କର ପତ୍ନୀ ନିର୍ବାଚିତ ହେଇଥିଲେ। ଏଥି ବଡ଼ା ଦିନର ରାଜନୈତିକ ପ୍ରତିଦ୍ୱନ୍ଦ୍ୱୀ ବସୁଦେବ ପ୍ରଧାନ ରାଗି କରି ଲୋକନାଥ ବିଶ୍ୱାଳଙ୍କୁ ମର୍ଡର ଲାଗିର ଯୋଜନା କରିଥିଲେ। ଯୋଜନା ହିସାବେ ମର୍ଡର ଦାୟିତ୍ୱ ସାଙ୍ଗେ ଟଙ୍କା ଝନେ ସହଯୋଗୀ ସନ୍ତୋଷ ଦାସକୁ ଦେଇଥିଲେ। ଲୋକନାଥକୁ ରାସ୍ତାନୁ ହଟାବାରକେ ନରେଶ ସାହୁଙ୍କର ସାଙ୍ଗେ ପ୍ରଫେସନାଲ କିଲରକୁ ସୁପାରୀ ଦେଇଥିଲେ ସନ୍ତୋଷ ଦାସ। ଆର୍ ଯୋଜନା ହିସାବେ ଲୋକନାଥକୁ ହତ୍ୟା କରାଯାଇଥିଲା। ବସୁଦେବ ପ୍ରଧାନ ଆର୍ ସନ୍ତୋଷ ଦାସଙ୍କର ସାଙ୍ଗେ ଚାର ଜଣକୁ ପୁଲିସ ଗିରଫ ଭିଲ୍ କରିଥିଲା। ଦୁଇଟା ଦେଶୀ ବନ୍ଧୁକ ଆର୍ କିଛି ଗୁଲି ଭିଲ୍ ଜବ୍ତି ହେଇଥିଲା। ଆର୍ ଇହାଦେ ପୁରା ଘଟଣାର ପର୍ଦ୍ଦାଫାଶ କରିଛନ୍ ପାଟଣାଗଡ଼ ଏସଡିପିଓ। ଯେତେବେଳେ ଗଲା ଇଲେକ୍ସନ, ଜିପି ଇଲେକ୍ସନରେ ଲୋକନାଥ ବିଶ୍ୱାଳଙ୍କର ସ୍ତ୍ରୀ ସମିତି ମେମ୍ବର ଭାବରେ ନିର୍ବାଚିତ ହେଲେ, ଏଥିରେ ବସୁଦେବ ପ୍ରଧାନ ଅତ୍ୟନ୍ତ ଭାବରେ ଜେଲସ୍ ହେଇକିରି, ଈର୍ଷାନ୍ୱିତ ହେଇକିରି ସେ ତାଙ୍କୁ ରାସ୍ତାରୁ ହଟେଇ ଦେବା ପାଇଁ ଯୋଜନା କଲେ, ସୁପାରୀ ଦେଲେ ଏବଂ ସନ୍ତୋଷ ଦାସ ଫାୟାର କରି ଲୋକନାଥ ବିଶ୍ୱାଳଙ୍କୁ ହତ୍ୟା କଲେ। ବିଜେଡି ନେତାଙ୍କୁ ଗୁଲି କରି କରି ହତ୍ୟା, ରାଜନୀତିନେ ଦବଦବା ଲାଗି ହତ୍ୟା। ଇହାଦେ ପୁଲିସ ହାତେ ସୁପାରୀ କିଲର। ହେଲେ ଲାଲଗଡ଼ ଥି ପଲିଟିକାଲ ମର୍ଡରକେ ନେଇକରି ପୁଲିସ ଲାଗି ନୂଆ ଟେନସନ୍। ପାଟନାଗଡ଼ରୁ କରୁଣାକର ବୁଡ଼େକ ଆର୍ ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି। କେନାଲନେ ଫସିଥିବାର ହାତୀ ଛୁଆକେ ଉଦ୍ଧାର କଲା ବନ ବିଭାଗ। ସମ୍ବଲପୁର ଜିଲ୍ଲା ରେଢ଼ାଖୋଲ ହିତସରା ଗାଁ ଦେଇ ଯାଇଥିବାର ବଡ଼ମୁଣ୍ଡା କେନାଲନେ ଆଏଜ୍ ପାହାନ୍ତିଆ ଗୁଟେ ହାତୀ ଛୁଆ ପଡ଼ି ଯାଇଥିଲା। କେନାଲ ପାସ୍କେ ଦେଇ ଗୁଟେ ହାତୀ ପଲ୍ ଯାଉଥିଲା ବେଲକେ କେନ୍ସି କାରଣନୁ 5 ମାସର ହାତୀ ଛୁଆଟା କେନାଲ ଥି ପଡ଼ି ଯାଇଥିଲା। ଅଲଗା ହାତୀମାନଙ୍କର ରଡ଼ା କିଲ୍ଲା ଶୁନି ଲୁକେ ପାସ୍କେ ଯାଇ ଦେଖିଥିଲେ ଯେ ହାତୀ ଛୁଆଟା ପାଏନ୍ନେ ପଡ଼ି ଯାଇଛେ। ଇତାର ଉତାରୁ ସେମାନେ ବନ ବିଭାଗକେ ଖବର ଦେଇଥିଲେ। ବିଭାଗୀୟ କର୍ମଚାରୀମାନେ ପହଞ୍ଚି କରି କେନାଲ ଭିତରକେ କାଠ ପକେଇଥିଲେ। ସେହି କାଠ ସହାୟତାନେ ହାତୀ ଛୁଆଟା ବାହାରକେ ଆସିଥିଲା ଆର୍ ହାତୀ ପଲ୍ ଆଡ଼କେ ପଲେଇଥିଲା ବଲିକରି କହିଛନ୍ ରେଢ଼ାଖୋଲ ଡିଏଫ୍ଓ। ଛୋଟ ହାତୀଟା ଥିଲା, ମାଟି ପଥର ଫଥର ପକେଇଲେ, ସେଇଟା ଗୋଟେ ଟାଇପର ଡ୍ରେନଟା ଥିଲା, ମାନେ କେନାଲଟା। ତାକୁ ବହ୍ଲା ଫହ୍ଲା ପକେଇଲା ପରେ ସେ ଧରିକି ଉଠିକି ପଳେଇ ଆସିଲା ଆଉ। ଇଆଡ଼େ ଯେ ନୂଆପଡ଼ାନେ ବାଘ ଡର। ନୂଆପଡ଼ା ଜିଲ୍ଲା କୋମନା ରେଞ୍ଜ ଧଅଁରାଭଟା ଗାଁନେ ବାଘ ଡର ଦେଖବାର୍କେ ମିଲିଛେ। କିଛି ଦିନ ତଲେ ରାଏତ ବେଲକା ବାଘ ଆସିକରି ଧଅଁରାଭଟା ଗାଁର ଭୋକା ଜଗତକର ଗୁହାଲୁ ଗୁଟେ ବଲଦକେ ନେଇକରି ମାରି ଖାଇ ଦେଇଥିବାର ଜଣାପଡ଼ିଛେ। ସୂଚନା ପାଇକରି ବନ ବିଭାଗ ଘଟଣା ଜାଗାନେ ପହଞ୍ଚି କଲରାପତ୍ରିଆ ବାଘ ହେଇଥିବାର ସୂଚନା ଦେଇଛନ୍। ଗାଁନେ ବାଘ କଥା ଶୁନି ଲୁକେ ଡରି କରି ଅଛନ୍। ଲୁକ୍କୁ ଜଙ୍ଗଲ ଭିତରକେ ନାଇଁ ଯିବାରକେ ବନ ବିଭାଗ ସଚେତନ କରୁଛେ। ନୂଆପଡ଼ା କୋମନା ରେଞ୍ଜ ଝଟଗଡ଼ ଗାଁ ବେହେରାପଡ଼ାନୁ ପାଇଖାନା ଘରୁ ମିଲଲା 10 ଫୁଟ୍ର ଅଜଗର। ଝନକର ଘରୁ 10 ଫୁଟ୍ର ଅଜଗର ଉଦ୍ଧାର ହେଇଛେ। କୋମନା ବନ ବିଭାଗର କର୍ମଚାରୀ ରେଞ୍ଜର ପହଞ୍ଚିକରି ଅଜଗରକେ ସୁରକ୍ଷିତ ଉଦ୍ଧାର କରିଥିଲେ। ଅଜଗରର ଲମ୍ବା 10 ଫୁଟ ଥିଲା ବେଲକେ ଓଜନ 25 କେଜି ଥିବାର ଜଣାପଡ଼ିଛେ। ଉଦ୍ଧାର ଅଜଗରକେ ଟାଣ୍ଡେଇ ବି ଜଙ୍ଗଲେ ଛାଡ଼ି ଦିଆଯାଇଛେ। ଭବାନୀପାଟଣା ସହରର ଦୁଆରଶୁଣୀ ଛକ୍ ଆର୍ ସାଇନଗର ଇହାଦେ ଜଲବନ୍ଦୀ ହେଇଯାଇଛେ। ଜୋର ବର୍ଷା ଲାଗି ସବୁନେ ପାଏନ୍ ଭରି ରହିଥିବା ଦେଖବାର୍କେ ମିଲିଥିଲା। ଡ୍ରେନେଜ୍ ବ୍ୟବସ୍ଥା ଠିକ୍ ନାଇଁ ଥିବାନୁ ସାଇନଗରନେ ସବୁ ଜାଗାନେ ପାଏନ୍ ଜମି ରହୁଛେ। ଲୁକେ ପାଏନ୍ ଥି ବୁଡ଼ି କରି ଯା ଆସ କରୁଥିବାର ଦେଖବାର୍କେ ମିଲୁଛେ। ଲୁକେ ଫି ଦିନିଆ କାମ୍ ଲାଗି ବନେ ହଇରାଣ ହେଉଥିବାର ଅଭିଯୋଗ ହେଇଛେ। ଲୁକଙ୍କର ଘରେ ଭିଲ୍ ପାଏନ୍ ପଶୁଥିବାନୁ ଲୁକେ ପ୍ରଶାସନକେ ସମାଧାନ ଲାଗି ଦାବି କରିଛନ୍। 8 ଦିନ, 8-10 ଦିନ ହେଇଗଲାଣି ବର୍ଷା ହେଇକରି। ବର୍ଷାରେ ପୁରା ଆଣ୍ଠୁଏ ପାଣି ହେଇଛେ। ଆମେ ପୁରା ଏତ୍କି ଏତ୍କି ପାଣିରେ ଯିବା ଆସିବା କରୁଛୁ। ପ୍ରଶାସନକୁ ଆମେ ଜଣେଇଥିଲୁ, ତହସିଲଦାରଙ୍କୁ ଗୋଟେ ଜଣା ହେଇଛେ, ଆଉ ବିଡ଼ିଓଙ୍କୁ ବି ଜଣା ହେଇଛେ। ସେମାନେ କହିଲେ ଯେ ଆମେ ପଠଉଛୁ, ତହସିଲଦାର କହିଲେ ଯେ ମୁଁ ସାଙ୍ଗେ ସାଙ୍ଗେ ଆରଆଇ ଗୋଟେ ପଠେଇକରି ଦେଖିକରି ଆସୁଛି ବୋଲି କହିଲେ। କିନ୍ତୁ ଆରଆଇ ଆସିକରି ଦେଖିକରି ଗଲେ, ବାସ୍ ସେତିକିରେ ରହିଗଲା। ବିଡ଼ିଓ ବି ଆସିଲେ, ଦେଖିକରି ଗଲେ, ସେତିକିରେ ସେ ରହିଗଲେ। ଆଜ୍ଞା, ଏଇଟା 8-10 ଦିନ ଯେନ୍ ପ୍ରଥମ ବର୍ଷା ହେଲା, ସେ ବର୍ଷାରୁ ନାଇକେ ଇଆଡ଼େ ଯେନ୍ ଆମର ଲୋକମାନେ ଯେନ୍ ରାସ୍ତାରେ ଅଛି, ସେ ରାସ୍ତାର ଡ୍ରେନ୍ ଗୁଡ଼ାକ ସବୁ କ୍ଲୋଜ୍ କରିଦେଇଛନ୍। ଆଗ ଆଡ଼େ ବି କ୍ଲୋଜ୍ କରିଦେଇଛନ୍, ପଛ ଆଡ଼ର ମାଲିକ ବି ଯେଉଁ ପ୍ରାଇଭେଟ୍ ଜାଗା ଗୁଡ଼ାକ ଅଛି କହୁଛନ୍, କିନ୍ତୁ ଆମେ ଶୁଣିବା ପାଉଛୁ ଯେ ସେଟା ଗଭର୍ଣ୍ଣମେଣ୍ଟ ଜାଗା ବୋଲି, ଜଳଚର ଅଛି। କିନ୍ତୁ ଆମେ ଦେଖୁଛୁ ସେ ମାଲିକ ବି ପଛ ଆଡ଼େ ପୋତି ଦେଇଛି, ଆଗ ଆଡ଼େ ବି ପୋତି ଦେଇଛି। ଏଇଟା 8-10 ଦିନ ହେଇଗଲା, ପୁରା ଆଣ୍ଠୁଏ ଅଣ୍ଟେ ପାଣି। ଭିନ୍ ଭିନ୍ ଦାବି ନେଇକରି ସମ୍ବଲପୁର କଲେକ୍ଟର ଅଫିସ ଘେରଲେ ପଶ୍ଚିମ ଓଡ଼ିଶା ଆଶାକର୍ମୀ ସଂଘ। ଆଶାକର୍ମୀମାନଙ୍କର ପ୍ରୋତ୍ସାହନ ରାଶି ବଢ଼ାବାର, ଶ୍ରମ ସମ୍ମିଳନୀ ସୁପାରିଶ ହିସାବେ ମାସକ 21,000 ଟଙ୍କା ଭତ୍ତା, 3,000 ଟଙ୍କା ପେନସନ୍ ମେତାର ଭିନ୍ ଭିନ୍ ଦାବି ରଖିଛେ ସଂଘ। ସଂଘର ଶହ ଶହ ମହିଳା ରେଲି କରି କଲେକ୍ଟରଙ୍କର ଅଫିସନେ ପହଞ୍ଚିଥିଲେ। ରାଜ୍ୟପାଳ ଆର୍ ମୁଖ୍ୟମନ୍ତ୍ରୀଙ୍କର ଉଦ୍ଦେଶ୍ୟନେ ଗୁଟେ ଦାବି ପତର ଅତିରିକ୍ତ ଜିଲ୍ଲାପାଳଙ୍କର ଜରିଆନେ ଦେଇଥିଲେ। ପଶ୍ଚିମ ଓଡ଼ିଶା ଆଶାକର୍ମୀ ସଂଘ ପକ୍ଷରୁ ଆଜି ଆଶାକର୍ମୀମାନଙ୍କୁ 28,000 ଟଙ୍କାରୁ ଉର୍ଦ୍ଧ୍ୱ ଭତ୍ତା ଦେବା କଥା, 21,000ରୁ ଅଧିକା ସେମାନଙ୍କର ଯେଉଁ ଇନ୍ସୁରାନ୍ସ ବାବଦରେ ରହିଛି 2 ଲକ୍ଷ ଟଙ୍କା ଦେବା କଥା, 3,000 ଟଙ୍କା ପେନସନ୍ ଦେବା କଥା, ସାମାଜିକ ସୁରକ୍ଷା ଯୋଜନାରେ ସାମିଲ କରାଯିବା କଥା, ତ ସହିତ ସେମାନଙ୍କୁ ଯେଉଁ ପ୍ରୋତ୍ସାହନ ରାଶି ଦିଆହେଉଛି ଠିକ୍ ସମୟରେ ଦେବା ସହିତ ଭ୍ୟାକ୍ସିନେସନ୍ କାମ ଗୁଡ଼ିକରେ ଆଶାକର୍ମୀମାନଙ୍କୁ ନିୟୋଜିତ କରାଯାଉଛି, କିନ୍ତୁ ସେମାନଙ୍କୁ ଭ୍ୟାକ୍ସିନେସନ୍ ବାବଦର କୌଣସି ପ୍ରୋତ୍ସାହନ ରାଶି ଦିଆଯାଉ ନାହିଁ। ଆଜ୍ ଶ୍ରାବଣ 2 ନମ୍ବର ସୋମବାର ସକାଲୁ ସବୁ ମନ୍ଦିରେ ଭକତକର କେତନେ ଭିଡ଼ ଦେଖବାର୍କେ ମିଲିଛେ। କଳାହାଣ୍ଡି ଧରମଗଡ଼ ବ୍ଲକ ଗଡ଼ିଆ ଜୋନେ କାଉଡ଼ିଆମାନେ ପାଲନ କଲେ ନାଗବମ୍, ସୁଇ ସୁଇ ଜଳାଭିଷେକ କଲେ କେତନେ ଭକତ। ସେନ୍ତା ସୁନ୍ଦରଗଡ଼ ବଡ଼ାଇ ଅଞ୍ଚଳନେ ଥିବାର ଭିନ୍ ଭିନ୍ ଶିବ ମନ୍ଦିରେ ଭିଲ୍ ପାଏନ୍ ଢାଲବାର୍କେ ଭକତ କାହିଁ କେନ୍ ଦୂରୁ ଆସିଥିଲେ। ବାନେଶ୍ୱର ମନ୍ଦିରେ ଭିଲ୍ ଭକତ ଭିନ୍ ଭିନ୍ ଜାଗାନୁ ଆସିକରି ଶିବ ମହାପ୍ରଭୁଙ୍କର ପାସେ ଜଳାଭିଷେକ କରିଥିଲେ।